ଆଉ ଡାର୍ଲିଂ, କେନ୍ତା? କଣ ପାଇଁ ରେ ଭୁସ୍କୁ ଏତେ ଲେଟ୍ କଲୁ? ମା କିରଣ ଗା, କେତେ ବେଲୁ ବାହାରିଥିଲି ଯେ, କାଁ କରବ ଗା, ସେ କୁକୁରାଟା ହମର ଅଣ୍ଡା ଦଉଛେ କିନି, ବୋଲେ ସେ ଗଞ୍ଜାକେ ଖେଦୁଥିଲି, ଜବରଦସ୍ତି ଢୁକି ଯାଉଛେ ତାର ଘରାଥି। ହେଥି ଲାଗି ମୋର୍ ଲେଟ୍ଟା ହେଇଗଲା। କଣ, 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 କଣ କହିଲା? ଟିକେ ଭଲସେ କୁହ, ହେଲା? ଭୁସ୍କୁ ମୋଟୁ ନିଜକୁ ଭାରି ହିରୋ ଭାବୁଛି। ସବୁବେଳେ ମତେ ୱେଟ୍ କରାଉଛି, ନାଟକ ଦେଖାଉଛି ପୁରା। ବେଟି, କାଣା କହି ଦଉଛେ ରେ? ବୋପା ହେଇଯିବାରଟେ। ତୋ ପାଇଁ 1.5 ମିନିଟ୍ ହେଲାଣି ମୁଁ ଏଠି ଅପେକ୍ଷା କରିଛି, ତୁ ଏବେ ଆସୁଛୁ? ତୋ ନଖରା ମୁଁ ଆଉ ସହିପାରିବିନି। ମୋ ରାସ୍ତାରେ ମୁଁ, ତୋ ରାସ୍ତାରେ ତୁ, ମୁଁ ଯାଉଛି, ବୁଝିଲୁ? ହେ ଗୁଟେ ଫରେଷ୍ଟର ଟ୍ରେନି ଥିଲା କେଁ ଆମର ଇ ଲେଫ୍ରିପଡ଼ା ଏରିଆ ଥି। ସେ ତାର୍ ଟୁକେଲ୍ ଗୁଟେ ଅଛେ, କଟକେନ୍ ଟୁକେଲ୍ଟେ। ସେ ତାର୍ ଥିଆ ଇ ପିଲାଟା ବୁଡ଼ିକିରି ରେ ଭାଇ, ସରା ଖତିଆ ନାଶ ହେଇଗଲା, ଘର୍ ବରବାଦ କରିଦେଲା। ଲାଖ୍ ଲେଚୁଆରା ତାକେ କିଛି ନିନ। ସର୍ବାଙ୍ଗେ ସାରିଦେଲା ରେ ଭାଇ, ଇଜତ ମହ ସଫାକେ ପୁଡ଼େଇ ଖାଇଦେଲା। ଆମକେ ମନକେ ତ ମୁହୁଁ ଦେଖେ କାଇଁ ସରମ ଲାଗି ଯାଉଛେ ତାକେ। କାଁ ବଲବାର୍, ଇଟା ଆମର ପିଲା ବୋଲିକିରି କହେବ ହୋ? ଆର୍ ସେ ଟୁକେଲ୍ ଯେ ଇତାକେ ଡଲା ଧରିକିରି, ଧକ୍କା ଦେଇକିରି, ଲାତ ମାରିକିରି ପଲେଇ ଗଲା। ଇ ବେଟା କିଶୋର ଯେନ୍ ରକମ୍ ଦିଶୁଛେ ଫୁଟବଲ ମାଖନ୍ ବାଗିର୍, କିନ୍ତୁ ତାର୍ ରୂପ୍ ରଙ୍ଗ ଦେଖବ ହେଲେ ଅଲଗାଟା। ସେ କଟକେନର୍ ପଛେ ବୁଲିକିରି ସବୁ ସାରିଦେଲା। ନା ବୋ ସୁଶୀଲ? ହଁ, ମୁଇଁ ପରେ ଦେଖଲି ସେ ସରଫଗଡ଼ ନେ ସେ ସୁନ୍ଦରୀ ଟୁକେଲ୍ ସଙ୍ଗେ ଟିଡ଼ିନାଙ୍ଗ ଟିଡ଼ିନାଙ୍ଗ ରେ ଟିଡ଼ିଙ୍ଗ ଟଚ୍ କରିଥିଲେ। ହଁ ତ ଏନ୍ତା ନାଚୁଥିଲା ପରେ। କେନ୍ତା ନାଚୁଥିଲା? ଏନ୍ତା ଏନ୍ତା ନାଚୁଥାଏ। ଇ ବାବା। ସେ କିଶୋରଟା ଏଥର ମାଝି ମୁହାଁ ହେଇଗଲା ହୋ। କିଶୋରର କଥା ଆଉ ନି କହ। ମୁଇଁ ଭାବିଥିଲି। ହସ ଠୁସୁ। ଇଏ ବୋ କକା, ସେ ସୋନାଲି ଲାତ ମାରିକି, ତାର ଡେରି ଲାତ ମାରିକି ମତେ ଧରିଦେଲା। ଏ ବୁଡୁ, କାଁ ହେଲା ଲାତ ମାରିଦେଲା ବୋ? କାଁ କହେବୁ ପରେ, ବେଟି 1.5 ମିନିଟ୍ ଟାକିଛେଁ ବଏଲା, ସତେ ମତେ ଦୁନିଆଟା ଉଲ୍ଟି ଯାଉଛେ କିନି। ହେଲା, ମୋର୍ ହେ ମାଇ କୁକୁରାଟା ଅଣା ଦଉଥିଲା, ବେଲେ ସେ ଗଞ୍ଜାକେ ଖେଦେଲି, ବେଲେ ଟିକେ ଡେରି ହେଇଗଲା। ସେଥିର୍ ଲାଗି ବେଟି ମୁଇଁ ତୋକେ ଛାଡ଼ିଦେଲି, ଲାତ ମାରିଦେଲି, ଧୋକା ଦେଇଦେଲି ବୋଲୁଛେ। ଆଉ ମତେ ଇଟା ତ ଇଟା ଗଉଁଲିଆଟା ତୁଇ ବେଡ଼ାଟା ମୋଟୁ ଭୁସ୍କୁ ଯେତେ କଥା କହେସି। ହ୍ୟାଲୋ। ହଁ, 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 ହଁ। ଏ ମନୋଜ, ଏ ମନୋଜ, ଯା ତ ତୁଇ ଆଉ ରୋହିତ କରି ଯା ଦେଖବୁ ହେ ଡ୍ୟାମ୍ ନର୍ ହେ ଟର୍ନିଂ ନ ପରେ କାଣା ଡମ୍ଫର ଆଉଥିଲା ଯେ। ହଁ, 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 ହଁ। ଯା ପଲଟି ହେଇଯାଇଛେ, ତୁଇ ମାଲ ଅନଲୋଡ କରିଦେ, ଗାଡ଼ି ନେଇକିରି ନିଲେ ଗ୍ୟାରେଜ ନେକେ ପଲେଇ ଯିବୁ। ହଁ, ଯା, ଯାଉଛେଁ। ହଁ, ଆମେ ତ ଫୋନ କରବୁ, ହେଁ? ହଁ, ଠିକ୍ ଅଛେ, ଠିକ୍ ଅଛେ। ହଁ, ଠିକ୍ ଅଛେ, ମୁଇଁ ବାହାରୁଛେଁ ଘଣ୍ଟେ ଛାଡ଼ିକିରି। ହଁ, ଠିକ୍ ଅଛେ। ତତେ ମୋଟୁ ଭୁସ୍କୁ କହିକିରି ତ ଛାଡ଼ିଦେଲା ତ ପୁତ୍ରା? ହଁ ପରେ। ଚିନ୍ତା ନାଇଁ କର ପୁତ୍ରା, ଉଠେଇ ଆନି ଆସ୍ମା। ଦେଖ କାକା, ସେ ଯାଣା ବି କହୁ, ମୋର୍ ମା ବାପା କହିଛନ୍ କି ଝିଅମାନକେ ସମ୍ମାନ ଦେବ, ହମକେ କାହାକେ ଉଠାବାର ଦରକାର ନିନ। ସେ ମୋଟୁ କହେଲା, ଭୁସ୍କୁ କହେଲା, ଛାଡ଼ ସେ କଥା, ସେ ଭଲ୍ ରହୁ, ଆମର୍ କାମ୍ ହେଲା ତାହାକେ ସମ୍ମାନ ଦେବାରଟା। ମାର, ମାର। କେନେ ମାରମି କହ? ମୁଇଁ ଜାନି ନାଇଁ। ମତେ ମାରବୁ ବେ? ପାଏନ୍ ମାର। ଆଚ୍ଛା, ହଉ, ଠିକ୍ ଅଛେ, ଚଲ୍। ଏ ତସିଲ। ତସିଲ ନାଇଁ ବେ, ସୁଶୀଲ ବୋଲ। ଦେଖ ବେ, ପରଛା ମାଲଟେ ଆଉଛେ ରେ। ହଁ ବେ। ଖିରି ଲେଖେ ଦିଶୁଛେ। ପୁରା ପାଏସ୍ ବୋଲ। ଚଲ୍, ଦେଖମା। ମିଷ୍ଟି ମିଷ୍ଟି କେତେ ହସିନା, ତୋ ଫିଟନେସ୍ ଦେଖି ଓ ବେବି, ମୋ ବଡିରୁ ଝରୁଛି ପସିନା। କାଇଁ ଯାଉଛ ଯେ? ମତେ ବି ଆଡଜଷ୍ଟ ଟିକେ କର ନ। ମୋର ଅଲରେଡି ବୟଫ୍ରେଣ୍ଡ ଅଛି। ଅଛେ ଯେ କାଁ ହେଇଗଲା? ଆଜକାଲି ଦେଖୁଛ ଗଦା ଗଦା କରୁଛନ୍। କେତେ ଫାଲତୁ ମଣିଷଟା ମ ତମେ, ଏମିତି କଣ କହୁଛ? ଏ ଗୋ, ଏ ବୋହୂ। କଣ ଭାବୁଛ ମତେ? ଆରେ ନିଜର କରି ନିଅ ନ। କାହା ବୋହୂ ମ? ମୋର, ମୋର। ତମର? ହେ, ଆରେ ପାଗଳଟା ନା କଣ? ମୋର ସ୍ତ୍ରୀ ନା ତୁମେ ହେବ ବୋଲେ ବୋହୂ ଭାଇ କିନି ତମର ଦିଅର ଲାଗବା। ଏଇ ଗୋ, ବୋହୂ। ଚୁପ୍, ବୋହୂ। ଏ ଲଜ୍ଜା ସରମ ଲାଗୁନି ମତେ ବୋହୂ ଡାକୁଛ? ଅଭଦ୍ର କୋଉଠିକାର। ଟିକେ ଡରବୁ ନାଇଁ। ଏ ଚୋଖା ମାଲଟେ ପଟି ଯିବା, ଚଲ ନା। ଚିନ୍ତା ନାଇଁ କର, ମୁଇଁ ଅଛେଁ ଯେ, ଶୁନ ନା। I love you. ତମ ଚେହେରାଟା ଟିକେ ଆଇନାରେ ଦେଖିଛ? ଆଇନା କଥା କହୁଛ? ମୁଇଁ ଥାଲି ଥି ଦେଖିକରି ଆଇଛେଁ। ବହୁତ ସୁନ୍ଦର ଦିଶୁଛେଁ ମୁଇଁ, ବହୁତ ହ୍ୟାଣ୍ଡସମ୍। ପୁରା ହିରୋ ମାନେ ତଲ୍ ପଡ଼ିଯିବେ। ଏକ ନମ୍ବର। ସୁଶୀଲ। ରହ, ମୋ ବୟଫ୍ରେଣ୍ଡକୁ ଏବେ କଲ୍ କରୁଛି। କୋଉଠି ଅଛ? ଟିକେ ଜଲ୍ଦି ଆସିଲ। ଏବେ ସାଙ୍ଗେ ସାଙ୍ଗେ ପହଞ୍ଚ। ନେବ ଏ ସୁଶୀଲ। ହଁ। ନା, ମୁଁ ବୟଫ୍ରେଣ୍ଡ କହୁଛେ ଯେ। ହଁ, ବୋ, ଠିକ୍ କହିଲୁ ତୁଇ। ଯେ, ତୁମେ ବଏଫ୍ରେଣ୍ଡ ନାଇଁ କହେଲ କା ତୁମେ? ହେଟା ମାଇଆ କିଏ ରେ? ରହ, ରହ, ସେ ଆସୁଛି ଏବେ। ତାପରେ ସେ ଜଣେଇବ କିଏ ମାଇ ଆଉ କିଏ ଅଣ୍ଡରା। ମାଇ ଏରା ଆମେ ଡରୁନୁ ନା ବେ। ଆରେ ଚଲ୍ ନା ବେ, କିଏ ଯେ? ଦେଖି ଦେମା। ଶଳାକେ ଧୁଇ ଦେମା, ଡିଟରଜେଣ୍ଟ ପାଉଡର ଧୁଇମା ବେ। ଚଲ୍। ଦେଖୁଁ ଟିକେ ଖାଲି। ଡାକ ନା, ଯେ ବି ଥାଉ ସେ। ଦେଖ। ସଲମାନ ଖାନ ବଡି ବାହାର କର୍ମା, ପିଟମା ନା ବୋ। କିଏ ଆସବା, ଡାକିନେ। ଦେଖ, ଆସିଗଲେ ଏବେ। ବାହୁବଲି ଅଛି। ଓଇ ବୋଏ, ଇଟା କେନ୍ ତାର ବଏଫ୍ରେଣ୍ଡ? ହଁ ବେ, ନାନୀ, ମାଫ କରିଦେ ନାନୀ। ଏ ବାବୁ ବେ, ନାନୀ। ଦେଖଲ, ଇ କ୍ୱାଲିଟି ଲାଗି, ଇ ମୋଟୁ ଆଉ ଭୁସ୍କୁ ଲାଗି ଆଜ୍ ତମେ ବଞ୍ଚଲ। ମତେ ଦେଖିକିନା ସେ ଦୁଇଟା ପଲେଇ ଗଲେ, ବୁଝି ପାରଲ ତ? ହେଦିନ ମୋର୍ କେତେ ଇନସଲ୍ଟ କରଲ। ସରି, ମୋର ଭୁଲ ହେଇଗଲା। ଚଲ, ଚଲ, ମାଫ କରିଦେଲି। ହଁ, ଚାଲ ଯିମା। କାଇଁ କାଣା ଖାଏମା ଟିକେ ଯାଅ। ଇ ଦୁନିଆର ଆଗାଡ଼େ ମୁଇଁ କହୁଛେ ଖୁଲମ ଖୁଲା, ତତେ GF ବନେଇ ଦେଲା ଇ ଜିଗର ବାଲା। ହଁ, ତତେ GF ବନେଇ ଦେଲା ଇ ଜିଗର ବାଲା।